ଆପଣମାନେ ସମସ୍ତେ ଜାଣିଥିବେ ଯେ ସ୍ୱତନ୍ତ୍ର କୋଶଲ ପ୍ରଦେଶ ଆଜ୍ ମୁଡ ଟେକିଛେ। ଆମର ଅଞ୍ଚଳ ଅବହେଳିତ, ବିସ୍ଥାପିତ, ଶୋଷିତ ବୋଲିକରି ଆଜ୍ ଯୁବକ ମାନଙ୍କର ଭିତରେ, ଚାଷୀ ମାନଙ୍କର ଭିତରେ, ଖଟିଖିଆ ମଜଦୁର ମାନଙ୍କର ଭିତରେ ଗୁଟେ ଆବାଜ ଉଠିଛେ ସ୍ୱତନ୍ତ୍ର କୋଶଲ ପ୍ରଦେଶର। ମୁଇଁ ଇନୁ ବିଶେଷ କିଛି ଲମ୍ବା ଚଉଡ଼ା କରବାର କେ ନାଇଁ ଚାହେଁବାର। ଇନୁ ଯେତ୍କି ଯୁବକ ମାନେ ଅଛନ୍, ଆପଣ ମାନେ ନିଜେ ବିଚାର କରୁନ୍। ଆମର ଅଞ୍ଚଳନୁ ସବି ଖଣି ଖୁଦାନ ଅଛେ। ବିଗତ ଦିନ ଥି ଆମର ଅଞ୍ଚଳନୁ 50,000 କୋଟିର ଟ୍ୟାକ୍ସ ଯାଇଛେ ଉପକୂଳ ଅଞ୍ଚଳକେ। କିନ୍ତୁ ଯେତେବେଲେ ଚାକରିର କଥା ହଉଛେ, ଯେତେବେଲେ ଆମର ଅଞ୍ଚଳନୁ ଲୋକାଲ ଏମ୍ପ୍ଲୟମେଣ୍ଟର କଥା ହଉଛେ, ଆମର ଠାନେ ସବୁ ଖଣି ଖଦାନ ଥାଇକରି ବାରିପଦାନୁ, ଭଦ୍ରକନୁ, ଗଞ୍ଜାମନୁ ଆସିକରି ପିଲା ଚାକରି କରଛନ୍। ଆର୍ ଆମର ହକ୍ ନକ୍ ବିଇଡି ପଢିଥିବାର ପିଲା, ଏମଏ କରିଥିବାର ପିଲା ତାମିଲନାଡୁକେ ଦାଦନ ଖଟି ଯାଉଛନ୍। ଇତାନୁ ବଡ଼ ଦୁଃଖର କଥା ଆମର ଲାଗି କାଣା ହେଇପାରେ? ଏତକା ହେମି ମୁଇଁ ଚାଷୀ ମାନଙ୍କର କଥାକେ। ଇ ଅଞ୍ଚଳ ଗୁଟେ କପା ବହୁଳ ଅଞ୍ଚଳ ଏ, ଇ ଅଞ୍ଚଳ ଗୁଟେ ଚାଷ ବହୁଳ ଅଞ୍ଚଳ ଏ, ଇ ଅଞ୍ଚଳର ଲୋକ ଚାଷ ଉପରେ ନିର୍ଭର କରି କରି ନିଜର ଜୀବନ ବିତାସନ୍। କିନ୍ତୁ ଦୁଃଖର କଥା ଏ, ଆଏଜ୍ ଆମର ସୂତା ମିଲ୍ ବନ୍ଦ ଅଛେ, ଆଏଜ୍ ଆମର ଚିନି ଫ୍ୟାକ୍ଟ୍ରି ବନ୍ଦ ଅଛେ, ଆଏଜ୍ ଆମର ସାର ଫ୍ୟାକ୍ଟ୍ରି ବନ୍ଦ ଅଛେ। ବିଗତ ଦିନ ଥି ଯେତେବେଲେ ଇ 2-4 ଦିନ ତଲେ ଅଦିନିଆ ବର୍ଷା ହେଲା, ସବୁ ଧାନ ମରିଗଲା, କେନ୍ ଧାନ ଝଡ଼ିଗଲା, ଅକବାର 20 ଘଣ୍ଟା ଭିତରେ କ୍ଷତିପୂରଣର ଫରମ ଭରବାର ଲାଗି ଆମକୁ ସମୟ ମିଲିଥିଲା। କିନ୍ତୁ ଆପଣ ମାନେ ଜାଣିଥିବେ, ପୂର୍ବ ଓଡ଼ିଶାନୁ ଜରି ଖଣେ ଉଡ଼ିଗଲେ ବି ଦିଲ୍ଲୀନୁ ବସିଥିବାର ଲୋକ ହେଲିକପ୍ଟର ଥି ମାଡ଼ି ଆଏସନ୍। ଇ ଅଞ୍ଚଳର ଲୋକର ଦିଆ ରକତ ନାଇନ କେଁ? ଇ ଅଞ୍ଚଳର ଲୋକର ସ୍ୱାଭିମାନ ନାଇନ କେଁ? ଇ ଅଞ୍ଚଳର ଲୋକ ଲୋକ ନୁହେସେ କେଁ? ବହୁତ ଦୁଃଖ ଲାଗ୍ସି ଆମକୁ ସେ ସମିଆକେ, ଯେତେବେଲେ ଚାଷୀ ନିଜର ଧାନ ବନେ ନାଇଁ ହେଲା ବୋଲିକରି ଆତ୍ମହତ୍ୟା କରସି, ସେ ସମିଆକେ ଯେତେବେଲେ କଲେକ୍ଟରେଟ ଘେରାଉ କରାଯାଏସି, ବିଡିଓ ଅଫିସ ଘେରାଉ କରାଯାଏସି, ତହସିଲ ଅଫିସ ଘେରାଉ କରାଯାଏସି, ସେନୁ ବସିଥିବାର କଟକିଆ ଅଫିସର ମାନେ କହେସନ୍, ଇଟା ଚାଷୀ ଆତ୍ମହତ୍ୟା ନୁହେସେ, ଇଟା ପ୍ରେମ ଜଡ଼ିତ ସମ୍ପର୍କ ଏ, ଇଟା ପରିବାର କଲହ ଏ। ଇଟା ଇ ଅଞ୍ଚଳର ଚାଷୀକେ ସମ୍ମାନ ଏ କେଁ? ଇଟା ଇ ଅଞ୍ଚଳର ମୂର୍ଖ ମାନକୁ ସମ୍ମାନ ଏ କେଁ? କେତେ ଦିନ ତକ ସହେମା ଆଜ୍ଞା? ସବୁ ଜିନିଷ ଆମର ନୁ ଥିବା, କିନ୍ତୁ ଯେତେବେଲେ ବିକାଶର କଥା ଆଏବା, ସେଆଡ଼େ ଭୁବନେଶ୍ୱର କଟକ ଚକ୍ ଚକ୍ କରବା, ଆର୍ ଇନୁ ଆମେ ରୋଡ ନୁ ଲାଇଟ ଟେ ଲଗାବାର ଲାଗି ଆନ୍ଦୋଳନ ଥି ବସମୁ। ହୀରାକୁଦ ଆମର ନୁ ଥେଇକରି, ଖଣି ଖଦାନ ଆମର ନୁ ଥେଇକରି ଆମେ ଯଦି ପଛୁଆ ରହେମା ବେଲେ ଇତାନୁ ବଡ଼ ଦୁଃଖର କଥା କାଣେ? ଏତକେ ହେମି ମହାରାଜ, ଇତିହାସର କଥାକେ, ଇନୁ ବହୁତଟେ ଯୁବକ ବସିଛନ୍, ବହୁତ ଛୋଟ ଛୋଟ ଛୁଆ ଅଛନ୍। ସମସ୍ତେ ଜାଣିଥିବେ ଗୋପବନ୍ଧୁ ଦାସ କିଏ, ଲକ୍ଷ୍ମୀକାନ୍ତ ମହାପାତ୍ର କିଏ, ମଧୁସୂଦନ ଦାସ କିଏ। କିନ୍ତୁ ଦୁଃଖର କଥା ସେ ସମିଆକେ ଲାଗ୍ସି, ଇ ଅଞ୍ଚଳର ବୀର ସଂଗ୍ରାମୀ ଲକ୍ଷ୍ମଣ ଦାସକେ, ରାମ ଦାସକେ ଆପଣ ମାନେ ଇତିହାସ ଥି ପଢିଛନ୍ କେଁ? ମୋର୍ ମାଏଟ୍ର ଗୁରବାରୀକେ ଆପଣ ମାନେ ଇତିହାସ ଥି ପଢିଛନ୍ କେଁ? ମାଧବ ସିଂ, କୁଞ୍ଜଲ ସିଂ, ବୀର ସୁରେନ୍ଦ୍ର ସାଏ, ବିର୍ସା ମୁଣ୍ଡାକେ ଆପଣ ମାନେ ଇତିହାସ ଥି ପଢିଛନ୍ କେଁ? ଆମର ପାତାଳୀକେ ଇତିହାସ ଥି ପଢିଛନ୍ କେଁ? ନରସିଂହନାଥକେ ଇତିହାସ ଥି ପଢିଛନ୍ କେଁ? ଆମର ଇତିହାସକେ ବି ମାରି ଦିଆଗଲା ଆଜ୍ଞା। ମୁଇଁ ନାଇଁ କହେବାର୍, ବିଗତ ଦିନ ଥି ଯେତେବେଲେ ମହାନ୍ତି କମିଶନ, ଘଡ଼େଇ କମିଶନ ଇ ଅଞ୍ଚଳ ଅବହେଳିତ, ଶୋଷିତ ବୋଲିକରି ରିପୋର୍ଟ ଦେଇଥିଲେ, 2004 ନୁ ସେ ରିପୋର୍ଟ ପଢ଼ଲା ବେ, 2008କେ ପଢ଼ଲା, ତାର ପରେ ଭି ଆଏଜ୍ ତକ୍ ତାର ଉପରେ କେନ୍ସି କାମ ନୁହେଁ ହୁଏ ତେଲ୍, ଇତାନୁ ବଡ଼ ଦୁଃଖର କଥା କାଣା ହେବା ବୋଲି? କେନ୍ କଥାକେ କହେମି, ଆମର ଅଞ୍ଚଳ ଗୁଟେ ସମସ୍ୟା ବହୁଳ ଅଞ୍ଚଳ ଏ। ଆପଣ ମାନେ ଦେଖବେ ଯାଉନ୍, WHOର ରିପୋର୍ଟ ଥି ବେଶୀ ଯଦି ଛୁଆ କେନ୍ ଅଞ୍ଚଳରେ ମରିଛନ୍ ବେଲେ ସେଟା କୋସଲାଞ୍ଚଳ ଏ, କଳାହାଣ୍ଡି ଏ, ସୋନପୁର ଏ, ବଲାଙ୍ଗୀର ଏ, ନୂଆପଡ଼ା ଏ। ଉଚିତ ଶିକ୍ଷା ବ୍ୟବସ୍ଥା ନାଇଁନ, ଉଚିତ ସ୍ୱାସ୍ଥ୍ୟ ବ୍ୟବସ୍ଥା ନାଇଁନ। ତାର ପରେ ଭି ଯଦି ଆମେ ଆମର ଅଞ୍ଚଳନୁ କ୍ୟାନ୍ସର ପେସେଣ୍ଟ ଥିବେ, କ୍ୟାନ୍ସର ହସ୍ପିଟାଲ ଲାଗି ଆନ୍ଦୋଳନ କର୍ମା, ଉଚିତ ସ୍ୱାସ୍ଥ୍ୟ ବ୍ୟବସ୍ଥା ଲାଗି, ଏମ୍ସ ଲାଗି ଆନ୍ଦୋଳନ କର୍ମା, ବେଲେ ଏନ୍ତା ଗୁଟେ ରାଇଜ ସାଙ୍ଗେ ରହିକରି ଆମର ଲାଭ କାଣା ଅଛେ ଆଜ୍ଞା? ମୁଇଁ ଆହ୍ୱାନ କର୍ମି ଇ ଅଞ୍ଚଳର ଯୁବକ ମାନକୁ, ହେଇଥାଇପାରେ ଆମର ଇତିହାସକେ ଉପକୂଲିଏ ଲୁକେଇ ନେଇ ଥାଇପାରନ୍, କିନ୍ତୁ ଇ ମାଏଟ୍ ବୀର ସୁରେନ୍ଦ୍ର ସାଏର ମାଏଟ୍ ଏ, ଇ ମାଏଟ୍ ରେଣ୍ଡୋ ମାଝୀର ମାଏଟ୍ ଏ, ଇ ମାଏଟ୍ ମାଧବ ସିଂର ଆମେ ଏକେ, ସେ ମାଟିର ଛୁଆ ଆମେ, ସେ ରକତ ଆମର ଦିହ ବି ବହୁଛେ। ମୁଇଁ ଆହ୍ୱାନ କରମି ନିର ଯୁବକ ମାନକୁ, ଲଢ଼େଇ ଲଢ଼ବାର ସମୟ ଆଇଲାନ, ଇ ଅଞ୍ଚଳକେ ମୁକଲାବାର ସମୟ ଆଇଲାନ। ଗୁଟେ ଐତିହାସିକ ଲଢ଼େଇରେ ଆପଣ ମାନେ ସାମିଲ ହଉନ୍। ଆର୍ ଇ କଥା ବି ମୁଇଁ କହି ନେବାର୍‌କେ ଚାହୁଁଛେ, ଭାରତ ଗୁଟେ ଗଣତାନ୍ତ୍ରିକ ଦେଶ ହେ, ସମସ୍ତଙ୍କର ସାମ୍ବିଧାନିକ ଅଧିକାର ଅଛେ। ଆପଣ ଯେ ଯେନ୍ ଦଲରେ ଅଛନ୍ ଥାଉନ୍, ଯେ ଯେନ୍ ବିଚାରଧାରା ରଖିକରି ଅଛନ୍ ଥାଉନ୍, କିନ୍ତୁ ପହେଲା ମାଟି ଆର୍ ତାପରେ ପାର୍ଟି କରବେ ବେଲେ, ଆଏବାର କାଲକାର ଇତିହାସ ଆପଣଙ୍କୁ ସାଲ୍ୟୁଟ କରବା, ଆଏବାର କାଲକାର ଇତିହାସ ଆପଣଙ୍କୁ ସୋର କରବା। ଏତକି କହିକରି ମୋର କଥାକେ ଇନ ରଖମି। ସମସ୍ତଙ୍କୁ ଫେର୍ ଘାଏ ଆହ୍ୱାନ କରମି, ଇ ଅଞ୍ଚଳର ଯୁବକ, ଛାତ୍ର, ଚାଷୀ, ମହିଳା, ମହିଳା ହଉଛନ୍ ଆଜିର ତାକତ, ପାର୍ବତୀ ଗିରି ଆମର ମା, ସେନ୍ତା ହିସାବେ ଇ ଅଞ୍ଚଳର ମହିଳା ମାନକୁ ବି ଇ ଆନ୍ଦୋଳନରେ ଆଏବାର୍‌କେ ପଡ଼ବା। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଇ ଅଞ୍ଚଳର ଜୟ ହଉ, ମା ମାଟିର ଜୟ ହଉ। ଏତକି କହିକରି ମୋର ବକ୍ତବ୍ୟକେ ରଖମି। ଦୁହି ହାତ ମୁଠା କରି କରି ମୋର ସାଙ୍ଗେ ଆଗେ କହୁନ୍, ଜୟ କୋଶଲ, ଜୟ ଜୟ କୋଶଲ, ଜୟ ଜୟ କୋଶଲ, ଜୟ ମା ସମଲେଇ, ଜୟ ମା ମେଟାକାନୀ।